ମଜା ବି ଆସୁଛେ ଯେ। ମଜା ତ ଆଏବା, ଏନ୍ତା ଜାଗା ଭାଇ, ବର୍ଷା ଦିନେ ଆଏବ ବୋଲେ ଆର୍ ମଜା ଲାଗ୍ବା। ବର୍ଷା ଆରମ୍ଭ ହେଇଗଲା ଯେ। ବର୍ଷା ଆରମ୍ଭ ହେଇଛେ, ଆମେ ତ ବର୍ଷା ଦିନେ ଏକା ଆଇଛୁଁ ଏଇଟା। ଲେକିନ୍ ତମେ ବି ଯେବେ ଆଏବ, ସହଜେ ବି ବୁଲି ହେଲେ ହେବା, ଲେକିନ୍ ବର୍ଷା ପାଗରେ ଟିକେ ହେଲେ ପତର ଫତର ଟିକେ ମସ୍ତ ପାହାଲି ଥିବା, ଖରା ମାସ ଆଇଲେ ସବୁ ଝଡ଼ି ଯାଇଥିବା। ଖରା ମାସ ହେଲା। ଏଇନେ ଟିକେ ଅଟକେ ଦେଖ, ଦେଖାମା। ଇନୁ ବେଲେ ବି ସେ ଲାଷ୍ଟ ଆଡ଼କେ ନାଇଁ ଦିଶବାର ପୁରା। ଇନୁ ଦେଖ ପୁରା ସାଏ ଲାଷ୍ଟ, ଆମେ ସେନୁ ଏକା ଆଇଛୁଁ, କଲମପୁର ଯେନ୍ଟା ନାଇଁ କି, ସେନୁ ଏକା ଆଇଛୁଁ। ଆର୍ ଏଇଟା ଆମର ଭାଇ, କାଣା ରିତେଶ ଭାଇ? ହାଏ ଗାଇସ୍। ଭଲ୍ ଭଲ୍ ତ? ଭଲ୍ ନା? ରେଡ଼ି, ପୁରା ଘାଟି ଆଇଛୁଁ, ପୁରା ବଢ଼ିଆ ଲାଗୁଛେ। ପୁରା କ୍ୟାମେରା ଫ୍ୟାମେରା ବି ସବୁ ଧରିଛୁଁ, ଗୋଟେ ଏନ୍ଜୟ କରବା ଲାଗି ଆଇଛୁଁ ଆମେ ଦୁଇ ଲୋକ ଏକା। ଆର୍ ବହୁତ ବଢ଼ିଆ ଲାଗୁଛେ କଲମପୁର ପାଖେ। ଆମେ ବାହାରକେ କାଁ କର୍ ଲାଗି ଯିମା? ଆମର ଏନେ ତ ଉଟିରୁ ତାର ବଢ଼ିଆ ବଢ଼ିଆ ପୁରା ସିନ୍ ଅଛେ। ଏଇଟା ଆମର ଖୁସି ଦା, ତ ପୁରା ଆଇଛନ୍। ଆମେ ଏବେ ଇଟା ଉପରକେ ଯିମା, ଆର୍ ବି ଅଛେ ତାହେଲେ ଉପରକେ ଯିବାର ତ। ତ ହେଥିର୍ ଲାଗି ଏଇନେ ଅଟକି ଦେସୁଁ ବୋଇଲୁ, ଟିକେ ପ୍ଲେସ୍ ଯେନ୍ଟା ଦିଶୁଛେ ନାଇଁ କେଁ, ସେନୁ ଦେଖେଇଦେମା ବୋଇଲୁ। ଆର୍ ଏନେ ଅଟକିଛୁଁ। ତ ଏବେ ଉପରକେ ଯିମା ଆରୁ ସବ୍ ଦେଖାମା ଧୀରେ, ସବୁ ଗୁଟେ ଗୁଟେ କିନା। ତ କ୍ୟାମେରା ମଝିରେ ରଖିଦମା କି ହୋ। ଚଲୋ।